ହେଲାନ। ଆଜି ରାମନାଥର ଦୁକାନ ଆଡ଼େ ଯାଏସି, ଆଜିର ବାନ୍ନା ବି ହେଇଯିବା। ଶଲା ଆନ୍ଧ୍ରା ସଖାଲ ସଖାଲ କାହିଁ ମରି ଆସଲାନ ଯେ ଇଟା ଦୁକାନ ବୁଡ଼ାବା କାଏଁ ସେ? ଆନ୍ଧ୍ରା, କେନ୍ ଆଡ଼େ ବାହାରିଲୁ ଇଟା? କେନ୍ ଆଡ଼େ ଯିମା, ଇଆଡ଼େ ବୁଲି ବୁଲା ଆଇଛେଁ ତୋର ଦୁକାନ ଆଡ଼େ ଆଉ। ଆନ୍ଧ୍ରା, ପଇସା ପତର ଟିକେ ଦେଇ ଦେଇଥିବୁ ବୋଲେ ଭଲ୍ ହେଇତା ବୋ। ଦେମା ବୋ ଦେମା, ଗାଁରୁ ପଲେଇ ଯାଉଛେଁ କେଁ? ଟଙ୍କା ଲାଗିଛେ 200, କେତେ ସବୁଦିନ ମାଗସ? ଯେଟା ପାନ୍ ପୁନି ହେଲେ ଟିକେ ଦିଅ। ବରା 10 ଟଙ୍କା ଦିଅ। Oh no! ଯେ ଦାଦା, ଆଉ ସବୁ ଭଲ୍ କାଁ? ଆଉ ଭାଉଜ ଘରେ ଯେ? କାଁ କାମ ଥିଲା ଯେ? ମଜାକ କରିଥିଲି ଦାଦା, ମଜାକ। ସିରିୟସଲି କେନ୍ତା ନେଇ ଯାସ ଦା? ଯେ ପିଲା ଶୁନ୍ ତ, ତୋତେ ସେ ପ୍ରିୟା ପଚରଉଥିଲା ବୋ। କେନ୍ ପ୍ରିୟା ବୋ? କାଲି ପੜਾ ବୋ, ତାର ବୁଆ ଯେନ୍ ବିକସି ଗନ୍ କରିଆ। ହଁ। ଫୋନ୍ ନମ୍ବର ଟିକେ ଦେଇଦେବୁ ବୋ। ଯଦି ଗେଣ୍ଡା ଧରିକି ଆବା ତାର ବୁଆ? ଆନ୍ଧ୍ରା ଛୁଆ ବୋ, ତୋତେ କାହାକେ ଡର? ଓ ତୁଇ ଯା, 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 ମୁଇଁ ଦେଇଦେମି ନମ୍ବର। ଫୁଲର ରସ୍ ଥାଉ କି ନି ଥାଉ, ବରା ଖାଇଲା ତ ଭମ। Oh no! ଏ ରାମନାଥ, ଖାଇଲୁ ନାଇଁ ବାସି ଭାତ? ଏ ବରାବରି 20 ଟଙ୍କା ଦେ ନ ବୋ। ଲାଗିଛୁ 200 ଟଙ୍କା ଉଧାର, ଫେରି ମାଗୁଛୁ ବରା। ପଇସା ପତର କମାବାର ଅଛେ ବୋଲେ ଛେଲ୍ ମେଢ଼ି ଚରା। ସେ ଦେଇଥାନ ବୋ ଆଜି 20 ଟଙ୍କା। ସବୁ ହେଇକରି ହେବା 220। ମୋର୍ ପଇସା ବି 500 ଟଙ୍କା ଲାଗିଛେ ମାଡ଼େ। ଦେଇଦେମି ନା କାଲକେ। କେନ୍ତା ଅଛେ ବାପା? Oh no! ବନେ ବନେ। ବନେ ବନେ। ଜଣା ପଡୁଛେ ମନେ ମନେ ଲାଗିଯିବ ନା? ହଁ, ହଁ। ମିଠା ଦେବେ ନା ଜହ ଜହ? କେ ଜାନୁ। ନେବ ବୋଲି ଭାବୁଛ ନା ମନେ ମନେ? ଭିଡିଓ ଯଦି ଭଲ୍ ଲାଗଲା ଗୁଟେ ଲାଇକ୍ କର, ଆଉ ଗୁଟେ କମେଣ୍ଟ, ତମର ମିଠା କମେଣ୍ଟ, ଆଉ ଚ୍ୟାନେଲ କେ ସବସ୍କ୍ରାଇବ କରିଦିତ। ଆଉ ମୋର୍ ଭିଡିଓ ଯଦି ଭଲ୍ ଲାଗଲା ତ ମୋର୍ ଚ୍ୟାନେଲ କେ ଯିବାକେ ଯଦି ଚାହୁଁଛ ବୋଲେ ଡିସ୍କ୍ରିପସନ ରେ ଲିଙ୍କ ଅଛେ, ପହଲା ପହଲା ଯାଇକରି ତମେ ଚେକ୍ କର।